ବସ୍ ଜଲଦି। ତୋକେ ଆଜି ମିଠା ନାଇଁ ଖିଲାଏ ନା, ଆଜି ତୋକେ ରାକ୍ଷୀ ବାନ୍ଧି ଗଲେ ଲେମ୍ବୁ ପାନି ପିଆବି, ହେଲା? ଠିକ୍ ଅଛି, ହଁ। ଆମେ ଲେମ୍ବୁ ପାନି ବ୍ରୋ। ଆମେ ଲେମ୍ବୁ ପାନି ବ୍ରୋ। ମମି, ଇଆଡ଼େ ଦେଖ, ଫଟୋ କର। ଇଆଡ଼େ ଦେଖ। ଇଆଡ଼େ ଦେଖ ରେ ବବୁଆ। ଲାଜ ହେଇଗଲା ରେ। ବାବୁକେ ଦେଖ, ବାବୁ ବନ୍ଧୁକ ଧରି ଲାଛି ବୁଲୁଛେ ସବକେ। ମୋର୍ ପଛେ ପଡ଼ି ଯାଇଛେ ଇ ପିଲା, ଲାଛିବି ବୋଲିକିନା ବନ୍ଧୁକ ଧରିକିନା। ଲୋକ୍ ସଣ୍ଡେ ଦିନେ ବୁଲି ଯାଏସନ୍, ରେଷ୍ଟ କରସନ୍। ମୋର୍ ସଣ୍ଡେ ଦେଖ, ମୋର୍ ସଣ୍ଡେ ଘରର୍ କାମ କରି କରି ମୋର୍ ବ୍ୟାଣ୍ଡ ବାଜି ଯାଇଛେ, ମୋର୍ ହୁଲିଆ ପୁରା ବିଗିଡ଼ି ଯାଇଛେ। ହଁ, ଶୁନ୍, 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 ବେଶୀ ବେଶୀ ଢୁ ଢୁ ନାଇଁ କରନା, ପଲଟି ଗୁଟେ ମାର୍। ପଲଟି ଗୁଟେ ମାର୍। ପଲଟି ମାରବାଟା ବୋଲେ ଏନି ଟାଇମ୍ ରେଡି ନା। ଆର୍ ଗୁଟେ, ଆର୍ ଗୁଟେ, ଆର୍ ଗୁଟେ, ଆର୍ ଗୁଟେ। Very good. ତ ବାବୁ ଶୁଇଲାକେ ମୁଇଁ ଟିକେ ଫୁରସତ୍ ପାଇଲି ଆର୍ କିଚେନ୍‌ର କାମ ସରେଇ ଦେଲି ନା, କିଚେନ୍‌କେ ସକଲା ସକଲି କରିଦେଲି ନା, ବାସନ କୁସନ ମାଜି ଦେଲି ନା, ଆରୁ ଇ କାମ ମାନେ ଟିକେ କରୁଥିଲି। ଇ ଡବା ମାନେ ଟିକେ ଖାଲି କରିକିନା ଧୁଆ ଧୁଇ କରୁଥିଲି। ଏତ୍କି ବାକି ଅଛେ ନା, ବାକି ସବୁ ସରେଇଲି ନା। ଇନେ ସବୁ ଖାଲି କରିକିନା ଧୋଇକିନା ସାମାନ ମାନେ ପ୍ୟାକ୍ କଲି। ଆରୁ ଇନେ ଖାଲି ସାମାନ ଭରବାଟା ବାକି ଅଛେ। ଇଟା ପୁଛି ଦେଇଛେଁ, ଧୁଇଦେଲି ଡବାକେ, ଆର୍ ଶୁଖେଇକିନା ରଖିଦେଇଛେଁ, ଖାଲି ଅଛେ। ଇନେ ଜିରା ସୋରଷୁ ମାନେ ଭରବାର ଅଛେ, ବାକି କାମ ଅଧା ସରେଇ ଦେଲି ନା, ଇ ସାଇଡ୍ ଟିକେ ବାକି ଅଛେ ତା। ଆରୁ ଏବେ ଇଟା ଟିକେ କରବି ଭାବୁଛେଁ। ଇନେ ଆଲୁ ପିଆଜ ଟିକେ ରଖସି, ଡାଲାକେ ଟିକେ ସଫା କରବି। ଆର୍ ବାକି ତ କିଚେନ୍‌ର କାମ ସବ୍ ସରେଇ ଦେଲି ନା, ଧୁଆ ଧୁଇ କରବାଟା, ହାଣି ଗୁଣି ମାନେ, ଏତ୍କି ଡବା ଟିକେ ବାକି ଅଛେ। ତ ସନ୍ଧ୍ୟା ହେଇଗଲା ନା, ଦେଖୁନ୍ ପୁରା ସନ୍ଧ୍ୟା ହେଇଗଲା ନା। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ସାଦର ପ୍ରଣାମ। ସାନ ବଡ଼, ଭାଇ ଭଉଣୀ, ସାଙ୍ଗ ସାଥୀ ସମସ୍ତଙ୍କେ ସ୍ନେହ ଆଦର ଜଣେଇକିନା ସ୍ୱାଗତ କରୁଛେଁ ଆଜିର୍ ଭିଡିଓରେ। ସକାଲ ପାଇଲେ ରାକ୍ଷୀ ବନ୍ଧନ, ସବୁ ବହେନ ମାନେ ଯେନ୍ତା ନିଜର ଭାଇ ମାନକେ ରାକ୍ଷୀ ବାନ୍ଧମୁ ବୋଲିକିନା ଖୁସି ହଉଛନ୍, ହେନ୍ତା ମୁଇଁ ବି ବହୁତ ଖୁସି ମୋର୍ ଭାଇ ମାନକେ ରାକ୍ଷୀ ବାନ୍ଧବା ଲାଗି। ତ ସବୁ ବର୍ଷ ରାକ୍ଷୀ ବାନ୍ଧି ଗଲେ ମୁଇଁ 10-15 ଦିନ ମୋର୍ ମା ଘରେ ରହିଯାଏସି, କାଏଁ ଯେ କି 365 ଦିନ ଭିତରୁ 350 ଦିନ ତ ଇନେ ବିତୁଛେ, ତ 10-15 ଦିନ ତ ମୁଇଁ ମା ଘରେ ଯାଇକିନା ଆରାମ କରବି ଭାବସି। ଆରୁ ସବୁ ବର୍ଷ ରାକ୍ଷୀ ପୂର୍ଣ୍ଣିମାନେ ମା ଘର୍ ଗଲେ ମୁଇଁ 10-15 ଦିନ ରହିକିନା ଏକା ଆଇସି। ହେଲେ ଯିବା ଆଗରୁ ମୁଇଁ ଘରର୍ କାମ୍ ଧାମ୍ ଟିକେ ସରେଇ ଦେଇକିନା ଯାଏସି, କାଏଁ ଯେ କି 10-15 ଦିନ ମା ଘରେ ରହିକିନା ଆସୁ ଆସୁ ଆମର୍ ମେନ୍ ପର୍ବ, ଆମର୍ ନୂଆଖାଇ ପର୍ବ ପାଖ୍କେ ଆସି ଯାଇଥିସି ନା, ତ ସେ ନୂଆଖାଇ କାମ୍ ଧାମ୍ କରବାଟା ମକେ ଭିଡ଼୍ ନାଇଁ ପଡ଼ୁ ବୋଲିକିନା ମୁଇଁ ରାକ୍ଷୀ ବାନ୍ଧି ଯିବା ଆଗରୁ ଏକା ଅଧା କାମ୍ ଧାମ୍ ସରେଇ ଦେଇକିନା ଯାଇଥିସି। ଯାହା କିଛି ବି ଛୋଟ୍ ମୋଟ୍ କାମ୍ ଧାମ୍, ଯେନ୍ତା କି ମତେ ନୂଆଖାଇ କାମ୍ କବାର୍ କରବାନେ ଭିଡ଼୍ ନାଇଁ ପଡ଼ୁ ବୋଲିକିନା, ତ ମୁଇଁ ସେ କାମ୍ ଧାମ୍ ଏକା ଇଟା ଟିକେ କରୁଛେଁ। ଇଟା ସଣ୍ଡେ ଦିନର୍ ଭିଡିଓ। ଆରୁ ମଣ୍ଡେ ଦିନ ବେଲେ ଲାଷ୍ଟ ସୋମବାର ଦିନ ରାକ୍ଷୀ ପଡ଼ୁଥିଲା, ଜଟିଆ ବୁଡ଼୍। ତ ମୁଇଁ ଇଟା ଗୁଟେ ରାତି ଆଗରୁ ଏକା ଯାହା କିଛି ବି କିଚେନ୍‌ର କାମ୍ ଧାମ୍ ଟିକେ ସରେଇ ଦେସି ବୋଲୁଥିଲି। ଆର୍ ଇ ଡାଲାନେ ମୁଇଁ ଆଲୁ ପିଆଜ ଟିକେ ରଖ୍ସି, ତ କାଗଜ ଦେଇକିନା ରଖ୍ସି, ହେଥିର୍ ଲାଗି ବେଶୀ ମଇଲା ତ ନେଇ ହେଇଥାଇ, ହେଲେ ବି ନୀତି ନିୟମ ହିସାବେ ତ ସବୁ କିଛି ଟିକେ ଟିକେ ଧୋଇବାକେ ପଡ଼୍ସି। ଆରୁ ଗାଁର୍ ଲୋକମାନେ ଯେତ୍କି କାମ୍ ଧାମ୍ କରସନ୍ ନୂଆଖାଇ ବେଲେ, ତାଙ୍କର୍ ଅପେକ୍ଷା ତ ଆମେ କିଛି ନେଇ କରୁଁ ବଲେ ଚଲେ। ଗାଁର୍ ଲୋକମାନେ ତ ତାଙ୍କର୍ ଘର୍ ଦୁଆର୍ ମାନକେ ମାଠି ଲିପି ଆନସନ୍, ନୁଡ଼ା କରି ଆନସନ୍, ଚୁନ୍ ପୁତି ଆନସନ୍, ବହୁତ କାମ୍ ଧାମ୍ କରସନ୍ ସେମାନେ। ତାଙ୍କର୍ ଘରେ ବ୍ୟବହାର ହଉଥିବା ଛୋଟ୍‌ରୁ ଛୋଟ୍ ଜିନିଷ୍ ପତର୍‌କେ ବି ଧୁଇସନ୍। କୁଲା, ଟୁପା, ପର୍ଲି, ଚାଙ୍ଗ୍ରି, ଅଡ଼ା, ମାନ୍, ସୁହ୍ଲା, ଗିଧା, ଏନ୍ତା ବହୁତ ଜିନିଷ୍ ମାନେ ସେମାନେ ଧୋଇ ଆନସନ୍। ମୁଇଁ ମୋର୍ ମା'କେ ଦେଖିଛେଁ ହେଟା ମାନେ କରବାଟା। ତ ଯାହା କିଛି ବି ମୁଇଁ ମୋର୍ ମା ଘରୁ ଶିଖିଛେଁ, ମୋର୍ ଶାଶ୍ ଲଗୁନ୍ ଶିଖିଛେଁ, ସେଟା ମାନେ ଭାବି ଭାବିକିନା ମୁଇଁ ଘରର୍ କାମ୍ ଧାମ୍ ଯାହା ବି ମୋର୍ ଦ୍ୱାରା ହେଇପାରବା, ମୁଇଁ ହେତ୍କି କରି ପକାସି। ତ ଏବେ ଇ ଡାଲା ଧୁଇଦେଲି ନା, ଆର୍ ତେଲ୍ ବୋତୁଲ୍ ମାନକେ ଟିକେ ମାଜି ପକଉଛେଁ। କାଁଜେ କି ତେଲ୍ ବୋତଲ୍ ମାନେ ବହୁତ୍ ଲଟ୍ ଲଟା ହେଇଯାଇଥିଲା ନା, ଆରୁ ମଝି ମଝିନେ ଧୋଉଥିଲେ ବି ତେଲ୍ ବୋତଲ୍ ମାନେ କେନ୍ତା ଯେ ଲଟ୍କି ଏକା ଯାଉଥିସି। ତ ହେଥିର୍ ଲାଗି ମୁଇଁ ଇଟା ମାନକେ ଟିକେ ଧୁଇଦେଲି। ଆରୁ ଆର ବର୍ଷ ବି ମୁଇଁ ଏନ୍ତା ବହୁତ୍ ଖୁସିନେ ନୂଆଖାଇ କାମ୍ ଧାମ୍ କରିଥିଲି। ରାଖୀ ବାନ୍ଧି ଯିବା ଆଗରୁ ବି ମୁଇଁ ଅଧା କାମ୍ ସରେଇଥିଲି ନା, ଆର୍ ରାଖୀ ବାନ୍ଧିକିନା ଆସ୍ଲା ପରେ ବି ମୁଇଁ ଘର୍ ଦୁଆରର ସବୁ କାମ୍ ସରେଇଥିଲି ନା ବୋଲେ ଚଲେ। ନୂଆଖାଇ ବି ବୋଲିକିନା ବହୁତ୍ ଖୁସିନେ, ହେଲେ ଦୁର୍ଭାଗ୍ୟବଶତଃ ମୁଇଁ ନୂଆ ଏକା ନେଇ ଖାଇ ପାରିଥାଇ ଆର ବର୍ଷ। ତ ସେ କଥାକେ ଇଟା ମୁଇଁ ମନେ ପକଉଥିଲି, ଆର ବର୍ଷ ତ ବି ମୁଇଁ ଏନ୍ତା କିନା ଘର୍ ଦୁଆର୍ ସଫା କରିଥିଲି ବୋଲିକିନା। ହେଲେ ଗଲା କଥା ଗଲା, ଇ ବର୍ଷ ମୁଇଁ ମୋର୍ ଘରେ ଅଛେଁ, ମୁଇଁ ସମସ୍ତଙ୍କର୍ ସାଙ୍ଗେ ମିଳିମିଶିକିନା ନୂଆ ଖାଇବା ଲାଗି ଚାହୁଁଛେଁ। ଭଗବାନକେ ହେ ଜିନିଷ୍ ମୁଇଁ ପ୍ରାର୍ଥନା କରୁଛେଁ ଯେ ଇ ବର୍ଷ ନୂଆଖାଇ ଭଲସେ ବିତୁ ପ୍ରଭୁ ବୋଲିକିନା, ଆର୍ ଆଶା କରୁଛେଁ ଭଗବାନ ମୋର୍ ଡାକ୍ ନିଶ୍ଚୟ ଶୁନବେ ବୋଲି। ତ ଇଟା ବି ଧୁଇ ଧୁଆ ପକାଲି, ଇ ମ୍ୟାଟ୍କେ ବି ଧୁଇ ଧୁଆ ପକାଲି। ଏବେ ଇ ମାଡ଼େ ଇଟା ମୁଇଁ ଟିକେ ପୁଛି ପୁଛା ଦେସି ନା ବୋଲୁଛେଁ। ମୁଇଁ ପ୍ରାୟ ଟାଇମ୍ ମିଲବା ବୋଲେ ଘର୍ ଭିତରର୍ କାମ୍ ଆଗେ ସରେଇ ଦେସି। ଯେନ୍ତା କି ବାହାରେ କପଡ଼ା ଲତା ଧୁଆ ଧୁଇ କରବାଟା ତ ସେଟା ସବୁ ଇନ୍ଦ୍ରଦେବ୍ ହାତେ ରହେଲା। ଖରା କଲେ ଏକା ଧୁଇ ହେବା, ବର୍ଷା କଲେ ଧୁଇ ନେଇ ହୁଏ। ବାକି ଘର୍ ଭିତରର୍ କାମ୍ ମୁଇଁ ଯେତେବେଲେ ବି କରିପାରବି ବୋଲିକିନା, ଯେତେବେଲେ ବି ମକେ ସନ୍ଧ୍ୟାନେ ଟିକେ ହଉ କି ରାତି ଟିକେ ହଉ ଫୁରସତ୍ ମିଲସି, ମୁଇଁ ସବୁ କରି ପକାସି। ତ ଇଟାକେ ବି ମୁଇଁ ପୁଛି ପୁଛା ଦଉଛେଁ। ଇନେ ତେଲ୍ ତୁଲା ନେଇ ଛିଟକେ, ମାଲ୍ ମସଲା ବି ନେଇ ଛିଟକେ, କାଏଁଯେ କି କାନ୍ଥି ଟିକେ ଦୂରେ ଅଛେ ବୋଲିକିନା। ତ ହେଥିଲାଗି ପୁଛି ପୁଛା ଦେଲେ କାମ୍ ଚଲି ଯାଏସି ନା। ଏବେ ମୁଇଁ ଇ ଡବାକେ ବେଲେ ଇ ବାସ୍କେଟ୍କେ ଆସେମ୍ବଲ୍ କରି ଦଉଛେଁ। ବହୁତ କାମ୍ ଆଇସି ଇ ବାସ୍କେଟ୍ ମକେ। ଭାଙ୍ଗି ରୁଜି ଗଲା ନା, ହେଲେ ବି ମୁଇଁ ସେଲୋ ଟେପ୍ ଟୁପା ଦେଇକିନା ଲଟକେଇଛେଁ। ଆରୁ ଏବେ ସାଇଜ୍ କରି ରଖିଦେଲି। ଡବା ମାନେ ତ ସବୁ ଡବା ଧୁଇ ସାରଲି ନା, ଖାଲି ଇଟା ଟିକେ ପରା ବାକି ଥିଲା କାଞ୍ଚରଟା। ଇଟା ମାନକେ ବି ମୁଇଁ ଖାପିକିନା ରଖିଦେଲି। ମୁଇଁ ରାଖୀ ବାନ୍ଧିକିନା ଆସ୍ଲା ପରେ ଇନେ ମୁଇଁ ସାମାନ ପତର ଭରବି। ଏବେ ଇଟା ଏନ୍ତା ଏକା ଥଉ। କାଁଜେ କି ଗୁଟେ ରାତି ମୁଇଁ ହେଲେ କେତେ କାମ୍ କରି ପାରବି? ହେଥିର୍ ଲାଗି ଯାହା ବାକି ଥିବା ରାଖୀ ବାନ୍ଧିକରି ଆଇଲେ କରବି। ଆର୍ ଏବେ ଇନେ ମୁଇଁ ତେଲ୍ ଡବା ମାନକେ ରଖିଦେଲି। ଇନେ ମୂଷା ମାନେ ସବୁ ଖାଇ ଖୁଆ କିନା ଅବସ୍ଥା କରି ପକେଇଛନ୍। ଇଟା ଆଡ୍ଡା ବନେଇକିନା ରଖିଥିଲେ। ତ ଏବେ ଇଟାକେ ମୁଇଁ ସଫା କରବି। ଆର୍ ଇନର୍ ସବୁ ସାମାନ ପତର ମୁଇଁ ଇନେ କାଢ଼ିକିନା ରଖିଦେଲି ନା। ଏବେ ଇଟାକେ ସଫା କଲା ପରେ ଇନେ ସବୁ ଯେନ୍ତାକେ ସେନ୍ତା ସଜେଇକିନା ରଖିଦେବି। ତ ଏଜ୍ ୟୁଜୁଆଲ୍ ଆପଣମାନେ ଦେଖୁଥାନ୍ ଭିଡ଼ିଓ। ଆମ ଘରେ ମୂଷା ଆର୍ ଚାଟି ମାନକର୍ ବିଲକୁଲ ଅଭାବ ନାଇଁ ନା, ଯାକେ ଯେତେ ଭରି ହେଇଛନ୍। କାହା କାହାକେ ଦରକାର ବଲେ ମକେ ଯୋଗାଯୋଗ କଲେ ମୁଇଁ ପଠେଇ ବି ଦେଇପାରବି। ଏତ୍କି ମୂଷା ଆର୍ ଚାଟି ଆମ ଘରେ ଭରି ହେଇଛନ୍ ଯେ। ତ ଇନେ ଖାଇ ଖୁଆ କିନା ଯାହା ବି ଅବସ୍ଥା କରିଥିଲେ ମୂଷା ମାନେ, ମୁଇଁ ସେଟାକେ ପୁଛି ପୁଛା ଦେଲି। ଆର୍ ଏବେ ଇ ବାସ୍କେଟ୍ ନେ ବି ମୁଇଁ ଲକ୍ଷ୍ମଣ ରେଖା ଟିକେ ଟାଣି ଦଉଛେଁ। ମାର୍କେଟରୁ ଯାହା କିଛି ବି ସାମାନ ଆନସି ମୁଇଁ, ଅଟା, ଡାଲି, ସୁଜି, ସେମିଆ ଇନେ ରଖିଦେସି। ଆର୍ ଫୁରସତ୍ ମିଲଲେ ସେଟାକେ ଛାନିକିନା ଭାଜି ଭୁଜା କିନା ଡବା ମାନକେ ଭରସି। ତ ଇ ସବୁ କାମ୍ ମୁଇଁ ମା ଘରୁ ଫିରଲା ପରେ କରବି ନା, ରାଖୀ ବାନ୍ଧିକିନା ଆସଲା ପରେ ଭରବି ଡବା ମାନକେ। ଏବର୍ ଲାଗି ଇନେ ଏକା ରଖିଦିଛେଁ। ତ ଚାଟି ନାଇଁ ଲାଗବେ ନା ବୋଲିକିନା ମୁଇଁ ଇନେ ଲକ୍ଷ୍ମଣ ରେଖା ଟାଣିକିନା ରଖିଦେଲି। ଆର୍ ଏବେ ଲାଷ୍ଟ କାମ୍ ଇଟା ଏକା ଟିକେ ବାକି ଅଛେ। ଇ ବର୍ଷ ରାଖୀ ପୂର୍ଣ୍ଣିମା ବହୁତ ଭଲ୍ ଯୋଗ୍ ପାଗ୍ ନେ ପଡ଼ିଛେ। ବେଲେ ଶ୍ରାବଣ ମାସର୍ ଲାଷ୍ଟ ସୋମବାର ଦିନ ଲୋକମାନେ ପ୍ରଭୁକେ ଦର୍ଶନ ବି କରବେ, ଭୋଗ ବି ଖାଏବେ, ନିଜର୍ ଭାଇମାନକେ ରାଖୀ ବି ବାନ୍ଧବେ। ତ ମୁଇଁ ମନ୍ଦିର୍ ଟିକେ ନାଇଁ ଯାଇପାରେ ନା, କାଏଁ ଯେ କି ଆମ ଘରେ ତ ଛିତୁ ଖିଚୁଁ, ଆମର୍ ଜେଜେ ଗୁଟେ ଖରାପ୍ ହେଇଛନ୍, ତ ତାଙ୍କର୍ ଦଶା କ୍ରିୟା ନାଇଁ ସରବା ତା, ହେଥିର୍ ଲାଗି ମୁଇଁ ମନ୍ଦିର୍ ବି ନାଇଁ ଯାଇପାରେ ନା। ଆର୍ ମନ୍ଦିର୍ ଯିବାର୍ ଥିତା ବଲେ ମୁଇଁ ଏତ୍କି କାମ୍ ନାଇଁ କରିଥିତି, କାଏଁ ଯେ କି ମୁଇଁ ଜଲ୍ଦି ଟିକେ ଶୁଇଥିତି, ତାକି ମୁଇଁ ଜଲ୍ଦି ଉଠବି, ମନ୍ଦିର୍ ଟିକେ ଯିବି ବୋଲିକିନା। ମନ୍ଦିର୍ ବି ଯିବାର୍ ନାଇଁ ଥାଇ, ତ ଭାବଲି ଯେ ରାତି ଇ କାମ୍ କବାଟ୍ ଟିକେ ସରେଇ ଦେସି ବୋଲିକିନା, କାଏଁ ଯେ କି ଇଟା ମାନେ ସରିଥିବା ବଲେ ମୁଇଁ ଫୁରସତ୍ରେ ମୁଇଁ ମୋର୍ ମା ଘରେ ରହିପାରବି ବୋଲି। ତ ଇଟା ମାନକେ ବି ମୁଇଁ ପୁଛଲି ଆର୍ ଲକ୍ଷ୍ମଣ ରେଖା ମାନେ ଟାଣି ଦଉଛେଁ, ତାକି ଚାଟି ମାନେ ଆସିକିନା ଏନେ ହଇରାଣ ନାଇଁ କରବେ, ସବୁ ଜିନିଷ୍ ପତ୍ରକେ ଖାଇ ଖୁଆ ନାଇଁ ଦେବେ ବୋଲିକିନା। ଆରୁ ସରଲା ମୋର୍ କାମ୍ ବି ଲାଷ୍ଟ ହେଇ ଆସ୍ଲା ନା। ଏବେ ଘର୍ ଘୁରା ଟିକେ ପୁଛି ଦେଇଥିବି ନା, ତାକି ସକାଲ୍ ପାଇଲେ ଯେନ୍ତା ମୁଇଁ ହରବର୍ ନାଇଁ ହେବି ବୋଲିକିନା। ଆର୍ ଇଟା ଲେମ୍ବୁ ପାଣି ପିଇ ପିଇକିନା ତାର୍ ଛାଲି ମାନକେ ମୁଇଁ ରଖିଥିଲି, ସେଟା ମାନକେ ଏବେ ମୁଇଁ ଡବକଉଛେଁ ଆରୁ ଘର୍ ପୁଛବି ବୋଲିକିନା। ତ ଇଟା ଥଣ୍ଡା ହେଲା ପରେ ମୁଇଁ ଟିକେ ଛାନିଦେଲି ଇଟା ମାନକେ। ଆର୍ ଇ ପାଣିରେ ଘର୍ ପୁଛଲେ ବହୁତ ବଢ଼ିଆ ବାସ୍ନା ଦେସି, ଘର୍ ପୁରା ମହକି ଯାଏସି। ମୁଇଁ ଯେତେବେଲେ ବି ଲେମ୍ବୁ ପାଣି ପିଇସି, ଲେମ୍ବୁର୍ ଛାଲି ମାନକେ ନାଇଁ ଫିକେଁ, ସେଟାକେ ଷ୍ଟୋର୍ କରିକିନା କରିକିନା ଫ୍ରିଜ୍ ନେ ରଖିଦେଇଥିସି। ଆର୍ ଯେବେ ବି ମତେ ଘର୍ ପୁଛବାର୍ ଥିବା ବଲେ ମୁଇଁ ସେଟାକେ ଟିକେ ପୁରା ଡବକେଇ ଦେସି, ଆର୍ ଥଣ୍ଡା ହେଲେ ଛାନିକିନା ସେ ପାଣିରେ ମୁଇଁ ଘର୍ ପୁଛସି, ତ ଘର୍ ବହୁତ ବଢ଼ିଆ ବାସ୍ନା ଦେସି, ପୁରା ଲେମ୍ବୁ ଲେମ୍ବୁ ହେନ୍ତା ଲାଗ୍ସି, ଯେନ୍ତା କି ମୁଇଁ କେନ୍ ସ୍ପ୍ରେ ମାରିଛେଁ ପରା ଲାଗ୍ସି। ବାକି ମୁଇଁ ସ୍ପ୍ରେ ନାଇଁ ମାରେ, ମୁଇଁ ଲେମ୍ବୁ ଛାଲିକେ ଡବକେଇକିନା ସେନେ ଘର୍ ପୁଛସି। ତ ଏବେ ମୋର୍ ଅଧା କାମ୍ ସରିଗଲାନା ବଲେ ଚଲେ। ଆରୁ ଆମର୍ ଜେଜେ ଯେତେବେଲେ ଖରାପ୍ ହେଇଥିଲେ, ହେତେବେଲେ ଛିତୁକ୍ କପଡ଼ା କାଚିଥିଲୁ, ତ ମୁଇଁ ସୋଫା ମାନକେ କଭର୍ ନାଇଁ ଚଢ଼େଇଥେଇତା। ତ ଇଟା ମୁଇଁ ସୋଫା ମାନକେ କଭର୍ ମାନେ ଚଢ଼େଇ ଚୁଢ଼ା ଦଉଛେଁ ନା। ଇଟା ମୋର୍ ଲାଷ୍ଟ କାମ୍ ନା, ମୋର୍ ବି ପାୱାର୍, ମୋର୍ ଶକ୍ତି ସରିଗଲା ନା। ଏବେ ମୁଇଁ ସିଧା ଶୁଇବି, ଆରୁ ସକାଲେ ଏକା ଉଠବି ବଲି। ଆରୁ ମୋର୍ ରାଖୀର୍ ଶୁଭେଚ୍ଛା, ଅଭିନନ୍ଦନ ଆପଣମାନକେ ଜଣାଉଛେଁ। ହ୍ୟାପି ରକ୍ଷାବନ୍ଧନ। ଇଟା ନେକ୍ସଟ ଦିନ ସକାଲେ, ସୋମବାର ଦିନ, ରାଖୀ ପୂର୍ଣ୍ଣିମା ଦିନ ମୁଇଁ ଗାଧା ବୁଡ଼ା କଲି, ରେଡ଼ି ରୁଡ଼ା ହେଲି, ଶାଢ଼ୀ ସୁଢ଼ା ପିନ୍ଧଲି, ଆର୍ ଇଟା ଟିକେ ସଜବାଜ ହଉଛେଁ ରାଖୀ ବାନ୍ଧି ଯିବା ଲାଗି। ତ ନେଲ୍ ପଲିସ୍ ଟିକେ ଲଗେଇ ଦେସି ବଲି, କାଏଁ କି ଘରର୍ ବାସନ ଧୁଇ ଧୁଇ ଆର୍ କପଡ଼ା ଧୁଇ ଧୁଇ ମୋର୍ ନଖ ମାନକର୍ ହାଲତ ନାଇଁ ନା, 2 ଦିନେ ନେଲ୍ ପଲିସ୍ ଛାଡ଼ି ଯାଏସି। ତ ରାଖୀ ପୂର୍ଣ୍ଣି ଅବସରରେ ଟିକେ ନେଲ୍ ପଲିସ୍ ଟିକେ ଲଗେଇସି ବଲି, ଆରୁ କ୍ରିମ୍ ପାଉଡର ସବୁ ଲଗେଇ ଲୁଗା କିନା ମୁଇଁ ଫାଷ୍ଟ ଟିକେ ରାଖୀ କିଣି ଯିବି ତା, କାଏଁ କି ମୁଇଁ ରାଖୀ ବି ନାଇଁ କିଣିଥେଇ ତା। ଘରର୍ କାମ୍ ଧାମ୍ ବ୍ୟସ୍ତ ବହୁଳ ଜୀବନରେ ପୁରା ରାଖୀ ବି ନାଇଁ କିଣି ହେଲା କି ମିଠା ବି ନାଇଁ କିଣି ହେଲା। ତ ମୁଇଁ ଭାବଲି ଯେ ଏକା ମାଡ଼େ ରେଡ଼ି ରୁଡ଼ା ହେଇଦେବି, ଆର୍ ସେ ମାଡ଼େ ଏକା ବଜାର ପଲେଇବି, ରାଖୀ ବି କିଣିକିନା ଆଣବି ଆର୍ ମିଠା ବି କିଣିକିନା ଆଣବି ବୋଲିକିନା। ତ ରେଡ଼ି ରୁଡ଼ା ହେଲୁ, ବାବୁକେ ବି ମୁଇଁ ରେଡ଼ି କରିଦେଲି ନା। ଆର୍ ତାପରେ ରାଖୀ କିଣି ଗଲି। ଆର୍ ଇଟା ହେଲା ରାଖୀର୍ ପସରା। ରାଖୀ ଦେଖିକିନା କେନ୍ଟା କିଣବି, କେନ୍ଟା ନାଇଁ ବୋଲିକିନା ବୁଝି ନାଇଁ ହଉଥେ। ହେଲେ ଯେନ୍ ଯେନ୍ଟା ବାଛିକିନା ଆଣଲି, ତାପରେ ମିଠା ଟିକେ ବି କିଣଲି ଆର୍ ଆଣଲି। ଆର୍ ତାରପରେ ଷ୍ଟାର୍ଟ ହେଇଗଲା ମୋର୍ ରାଖୀ ବନ୍ଧା। ମୋର୍ ଭାଇକେ ବାନ୍ଧୁଛେଁ ସମୀରକେ। ବର୍ଷ ଯାକ ମୁଇଁ ହୁର୍ସି କୁଟକୁଟା କିନା ଆର୍ ରାଖୀ ବନ୍ଧନ ଦିନ ମୋର୍ ସୁନା ଭାଇ, ମୋର୍ ଧନ ଭାଇ ବଲସି। ତ ମୋର୍ ନନ୍ଦ ମାନେ ବି ପହଞ୍ଚି ଗଲେ ତାଙ୍କର୍ ଦାଦାକେ ରାଖୀ ବାନ୍ଧବା ଲାଗି। ଆର୍ ରାଖୀ ବନ୍ଧନର ଅନେକ ଅନେକ ଶୁଭେଚ୍ଛା, ଅଭିନନ୍ଦନ। ସୁନା ଭାଇ ମାନକର୍ ଆୟୁଷ ଲମ୍ବା ହଉ। ଆର୍ ଭିଡିଓକେ ଦେଖୁଥାଉନ୍ ଆପଣମାନେ, ଭଲ୍ ଲାଗଲେ ଲାଇକ୍ ସେୟାର ନିହାତି ଭାବେ କରବେ।